ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ୍ ଦାସ କ୍ରିଏସନ୍‌ର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ୍ ଭ୍ଲଗ୍‌କେ। ନୂଆ ନାଇଁ, ପୁରୁଣା ଭ୍ଲଗ୍। ତ ମୁଇଁ ଇଟା ବାହାରି ପଡ଼ଲି ତାକେ ଟ୍ୟୁସନ୍ ଛାଡ଼ବାର୍ ଲାଗି ଆଉ ମୋର୍ କାମରେ। ତ କାଲି ଆମେ ଯାଇଥିଲୁ ଯତ୍ରା ଦେଖି, ସର୍ଟସ୍ ଦେଖିଥିବେ, ତାର୍ ଲଙ୍ଗ୍ ଭିଡ଼ିଓ ମୁଇଁ କଲି ଯେ ସେଥିରେ ହେଇଗଲା ଟିକେ ପ୍ରୋବ୍ଲେମ୍। କାଣା ପ୍ରୋବ୍ଲେମ୍ ହେଲା ସେଟା ଦେଖୁଥାଉନ୍, ଫେର୍ ମୁଇଁ ଆପଣମାନଙ୍କୁ ଟିକେ ଛାଡ଼ିକିରି ଭେଟ୍ ପଡୁଛେଁ। ତ ନୂଆ ପୁରୁଣା ଯେନ୍ମାନେ ବି ଜୁଡ଼ିଛନ୍ ସେମାନଙ୍କୁ ବହୁତ ସାରା ସ୍ୱାଗତ। ଚଲୁନ୍ କଣ୍ଟିନ୍ୟୁ କରୁନ୍ ଭ୍ଲଗ୍‌କେ। ନୂଆ ଆସିଛନ୍ ତ ସବସ୍କ୍ରାଇବ୍ କରବାର୍ ବିଲକୁଲ ବି ନାଇଁ ଭୁଲବେ। ମୁଇଁ ଟ୍ୟୁସନ୍ ପଢ଼େଇଦେମି ତୋର ଭାଗବତଟା। हम, ନନ୍ଦିଷ୍ଟମ୍, हम। ଟିକେ ଟିକେ କରି ଚୁଇଁ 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 କରି ଯିବି, ଠିକ୍ ଅଛି? 10 ଘଣ୍ଟା ଲାଗିଯିବା। ଘରକେ ନାଇଁ ଯା, କ୍ଲାସ୍ କରିକି ଆଇମି ନା। କାଲି କାରରେ ଆଇମା। ଯା। ତାକ୍ ବାଜବା ମୁଣ୍ଡ। ବାଏ। ଆଜି ଫେର୍ ଯିମା। କାଲି ଯିମା, କାଲି। ବାଏ। ତ ଆମେ ଟମ୍ ଆଣ୍ଡ ଜେରି ବାହାରି ପଡ଼ଲୁ ଏଟା ଯତ୍ରା ଦେଖବାର୍ ଲାଗି ସୁନ୍ଦରଗଡ଼ର। ସର୍ଟସରେ ଯେନ୍ତା ବତେଇଛେଁ, ଆମର୍ ବଲାଙ୍ଗୀରଟାକେ ଲୋକ ମହୋତ୍ସବ କୁହାହେସି, ଆଉ ଇନରଟାକେ ଯତ୍ରା ବୋଲିକିରି କୁହା ହଉଛେ। ତ ହେନ୍ତା ସବୁ ଜାଗାରେ, ସବୁ ଡିଷ୍ଟ୍ରିକ୍ଟରେ ଏଟା ଏବେ ବହୁତ ଧୁମଧାମ ସେ 3 ଦିନ, 4 ଦିନ ମନା ହଉଛେ। ତ ଚଲୁନ୍, ଆମେ ଏଇଟା ଏଣ୍ଟ୍ରି ଗେଟ୍‌କେ ଢୁକୁଛୁଁ। ମସ୍ତ ସଜା ହେଇଥିଲା, ମାନେ ଯେନ୍ ପେଣ୍ଟିଂ ମାନେ ହେଇଥିଲା, ମତେ ବହୁତ ସୁନ୍ଦର ଲାଗଲା। ତ ସେଟା ଦେଖଲା ବାଦ ତାପରେ ଷ୍ଟଲ୍ ମାନେ ସେ ଏଜ୍ ୟୁଜୁଆଲ୍, କିଛି ନୂଆ ନାଇଁ ଥାଏ ଆକ୍ଚୁଆଲରେ। ବାକି ଭଲ୍ ଲାଗ୍ସି ବୁଲି ଆଇବାର୍ ଲାଗି। ମତେ ଭଲ୍ ଲାଗ୍ସି ଏନ୍ତା ଖାଲି ଟାଇମ୍‌ରେ ବୁଲି ଆଇବାର୍ ଲାଗି। ଠିକ୍ ଫଙ୍କସନ୍ ଟାଇମ୍‌ରେ ରାତିରେ ମତେ ଭଲ୍ ନାଇଁ ଲାଗେ, ଭିଡ଼୍ ଭାଡ଼୍‌ରେ ମତେ ମୋର୍ ମୁଡ୍ ବୁଲାଲା ଲେଖେ ଲାଗ୍ସି। ତ ଟିକେ ଷ୍ଟଲ୍ ବୁଲନୁ କି ନାଇଁ, ହେଇଗଲା ମୋର୍ ପ୍ରୋବ୍ଲେମ୍। ପ୍ରୋବ୍ଲେମ୍ କାଣା? ଫୋନ୍‌କେ ମୁଇଁ ଚାର୍ଜ ବସେଇ ନାଇଁ ଥାଇ, ଫୋନ୍‌କେ ଦେଖଲା ବେଲେ 1% ଚାର୍ଜ ଖାଲି ଥିଲା। ତ ଏନ୍ତା ପରେ 1% ଚାର୍ଜ ବାଲା ଫୋନ୍ ଧରିକିରି କିଏ କେଭେ ଯାତ୍ରା ଦେଖି ଆଏସି? ଛାଡ଼ୁନ୍, କାଁ କର୍ମା। ମସଲା ମାନେ ବହୁତ ଶସ୍ତା ଲାଗଲା ଆମକୁ, ତ ମସଲା ନେଲୁ ଆମେ। ତାର୍ ବାହାରେ ଆଉ ବେଶୀ କିଛି ନାଇଁ ଘିନି। ଦେଖଲି ଯେ ଛୁଆମାନଙ୍କର୍ ଲାଗି ବି ଜିନିଷ୍ ଥିଲା, ତ କେଶୁକେ ଆନିଥିଲେ ବି ହେଇଥିତା। ବାକି ତାକେ ମୁଇଁ ନେଇକିରି ଯିମି ମୀନା ବଜାରକେ, ଯେନ୍ଟା କି ଏନକେକେରେ ଅଛେ। ଜଲଦି ଚଲୋ। ରେସ୍ ଲଗାଓ। ହଁ, ଜଲଦି। ଏ ସିଧା। 3, 2, 1। ହାରଲେ ବି କେବେ କେବେ ମଜା ଲାଗ୍ସି, ଏହେତେ ଯେନ୍ତା ଲାଗଲା। ତ ରାଣ୍ଡମଲି ଭ୍ଲଗ୍ ଚାଲିଛେ, ତ ମୁଇଁ ଇଟା ମଝିରେ କେନୁ ଢୁକିଛେ ମୁଇଁ ନିଜେ ବି ନାଇଁ ଜାନି। ତ ଯାହା ବି ହଉ, ଇଟା କେତେବେଲେ ସୁଟିଂ ହଉଛେ କାଣା ବତେଇ ଦଉଛେ। ବେଶୀ ନାଇଁ, ବାଜଲାନ ରାତିର୍ 12:30। ଆଉ ଏତ୍କି ବେଲେ ଆମର୍ ଘରେ କାମ୍ ଦାମ୍ ସବୁ ସରସି। କେଶୁ ଶୁଇ ସାରିଥିସି ନ ଖାଇ ଖୁଆ କରି, ଆମେ ମାନେ ଆଏସୁଁ ଏବେ। ଆଉ ସେତେବେଲେ ହିଁ ମୁଇଁ ଫ୍ରି ଟାଇମ୍ ଟିକେ ପାଏସି, ଆପଣମାନଙ୍କର କମେଣ୍ଟର ରିପ୍ଲାଏ ତ ଦେଇ ନାଇଁ ପାରେ, ବଟ୍ କମେଣ୍ଟକେ ପଢ଼୍ସି। ଆଉ ମୋର୍ ଆବାଜ ଇଥିର୍ ଲାଗି ବହୁତ ଅଡ୍ ଶୁଭୁଛେ, ବହୁତ ଜୋର୍ ଥଣ୍ଡା ହେଇଥିଲା ମତେ, ଆଉ ଏଇଟା ଛାଡ଼ି ବି ସାରିଲାନ, ଏହେତେ ମୁଇଁ ଠିକ୍ ଠାକ୍ ଅଛେ, ବାକି ବହୁତ ଠିକ୍ ନାଇଁନ, ଫେର୍ ବି ଚଲବା, ଠିକ୍ ଠାକ୍ ହିଁ ଅଛେ। ତ ଆଜି ଆପଣମାନଙ୍କର ପାଖକେ ନେଇକି ଆସିଛେ ୱିଣ୍ଟରର ସ୍କିନ୍ କେୟାର। ତ ଯେତେ ବି ପ୍ରଡ଼କ୍ଟ ମୁଇଁ ମୋର୍ ସ୍କିନ୍ କେୟାର ଲାଗି ମଗେଇଛେଁ, ସବୁ ମୁଇଁ ଆମାଜନ୍‌ରୁ ମଗେଇଛେଁ, ଆଉ ସବୁଥିର ଲିଙ୍କ୍ ଡେସ୍କ୍ରିପସନ୍‌ରେ ଦେଇଛେଁ, ଆପଣମାନେ ବି ଚାହେଁବେ ବେଲେ ସେଟାକେ ମଗେଇବେ ଆଉ ଯେ ୟୁଜ୍ କରି ପାରବେ। ମୁଇଁ ବହୁତ ଥରେ ପ୍ରଡ଼କ୍ଟ ମାନେ ମଗେଇଛେଁ ଆଉ the best ପଡ଼୍ସି, ଆଉ ସବୁଥର ମୁଇଁ ଆମାଜନ୍‌ରୁ ହିଁ ମଗେଇଛେଁ। ତ ଚଲୁନ୍ ଗୁଟ୍ ଗୁଟ୍ କରି ଆପଣମାନଙ୍କର ସାଙ୍ଗେ ସେଟା ସେୟାର କରୁଛେଁ। ତ ପହେଲା ପ୍ରଡ଼କ୍ଟ ଯେନ୍ଟା କି ମୁଇଁ ମୋର୍ ଡେଲି ସ୍କିନ୍ କେୟାରରେ ସେଟା ଖରା ହଉ, ବର୍ଷା ହଉ, ଶୀତ୍ ହଉ, ଯେନ୍ ମାସ୍ ହଉ, ଇନକ୍ଲୁଡ଼ ରଖିଥିସି। ଆଗରୁ ବି ବତେଇଛେଁ ଆଉ ଇହାଦେ ଆଉ ଥରେ ବତଉଛେଁ। ସନସ୍କ୍ରିନ୍। ସନସ୍କ୍ରିନ୍ ଗୁଟେ ସବୁବେଲେ ୟୁଜ୍ କରବେ। ଇଟା ନାଇଁ କି ଖାଲି ଆମେ ଖରା ମାସେ ୟୁଜ୍ କର୍ମା ବୋଲିକରି, ସବୁ ମାସେ ଏଟାକେ ୟୁଜ୍ କରାହେସି। ଆଉ ମୁଇଁ ୟୁଜ୍ କରସି ଲୋଟସ୍ର ସନସ୍କ୍ରିନ୍। ଆଉ ଇଟା ମୁଇଁ ମଗେଇଛେଁ ଆମାଜନ୍ରୁ। ଇଟା ହଉଛେ UV screen mat gel, ହେଲା। ଆଉ ଇତାର୍ SPF ଅଛେ 50। SPF କାଣା ଆଗରୁ କହିଛେଁ, ଫେର୍ ଘାଏ ବତଉଛେଁ। ସନ୍ ପ୍ରୋଟେକ୍ସନ୍ ଫ୍ୟାକ୍ଟର 50 ଅଛେ, ଆଉ PA+++ ଅଛେ। ତ ଏଥିରେ ପାରାବେନ୍ ଫ୍ରି ଆଉ ଯେ ଅଏଲି ସ୍କିନ୍ ଲାଗି ଇଟା ବେଷ୍ଟ ଅଛେ, କାରଣ ଇଟା ମ୍ୟାଟ୍ ବାଲାଟା ଅଛେ। ମାନେ ଇଟାକେ ଯେତେବେଲେ ଲଗାବେ ନା ହାତେ, ମାନେ ଯେନ୍ ଅଏଲି ଅଏଲି ଲାଗ୍ସି ହେନ୍ତା ନାଇଁ ଲାଗେ, ସାଙ୍ଗେ ସାଙ୍ଗ ସ୍କିନ୍ ଇଟାକେ ଏବଜର୍ବ କରିଦେବା। ତ ଇତାର୍ ଆକ୍ଚୁଆଲ୍ ରେଟ୍ ଅଛେ 499, ବାକି ଆମାଜନ୍ର ସ୍ପେଶାଲ୍ ଡିସକାଉଣ୍ଟରେ ମତେ ଇଟା ମିଲଲା 299 ରୁପିଜ୍ ଓନ୍ଲି, ମାନେ 40% ମତେ ଏଥିରେ ଡିସକାଉଣ୍ଟ ମିଲିଛେ। ଇଟା ଲୋକ୍ କହେସନ୍ କି ଅନଲାଇନ୍ ମଗାଲେ ଏକ୍ସପାୟରିଟା ଦେସି, ଇଟା ହେସି, ସେଟା ହେସି। ଇଟା କିଛି ବି ଏକ୍ସପାୟରି ନାଇଁ ସେ, 6/23ର, ଆଉ ଇଟା ଯିବା 5/26 ତକ୍ ଇଟାକେ ଆମେ ୟୁଜ୍ କରି ପାର୍ମା। ଆଉ ଇଟା 100 ଗ୍ରାମର ପାଉଚ୍, ମାନେ ଟ୍ୟୁବ୍ ଆଏ। ଆପଣଙ୍କୁ ଏକ୍ସଟ୍ରା ଅଲଗା ଅଲଗା ଯଦି କିଛି ଭେରିଏଣ୍ଟ ଦରକାର ତ ସେଟା ବି ମିଲିଯିବା। ଇତାର୍ 50 ଗ୍ରାମର ବି ଆପଣଙ୍କୁ ମିଲିଯିବା। ତ ଯେନ୍ଟା ବି ଦରକାର ଯାଇକରି ଲିଙ୍କରେ ଅର୍ଡ଼ର କରି ପାରବେ। ନେକ୍ସଟ ଚାଲୁନ୍ ଆପଣଙ୍କର ସାଙ୍ଗେ ଦି ବେଷ୍ଟ ପ୍ରଡ଼କ୍ଟଟେ ସେୟାର କରମି। ବହୁତ, ଇଟା କହେସନ୍ ଛୋଟା ପ୍ୟାକ୍ ବଡ଼ା ଧମାକା ଟାଇପ୍ର ପ୍ରଡ଼କ୍ଟ ଇଟା। ଇଟା ହଉଛେ ସେଟାଫିଲ୍ର Daily Advance Ultra Hydrating Lotion। ମାନେ ଇଟା ଆପଣଙ୍କର ସ୍କିନ୍‌କେ, ମାନେ ବଡି ପାର୍ଟର ନଥିଲା କେନ୍ କେନ୍, ଫେସ୍‌ରେ ଆଉ ବଡିରେ ସବୁ ଜାଗାରେ ଯେନ୍ ବି ଚାହେଁବେ ଏଟାକେ ଲଗେଇ ପାରବେ। ଖାଲି ଫେସ୍ କ୍ରିମ୍ ନାଇଁ ସେ କି ବଡି ଲୋସନ୍ ନାଇଁ ସେ, ଏଟା କେନ୍ସି ଜାଗାରେ ବି ଲଗେଇ ପାରବେ, ଯେନ୍ କି ଯଦି ଆପଣଙ୍କର ଦେହି ଗୋଡ଼ ହାତ ଫାଟୁଛେ। ତ ଇଟା କାଁ ହେସି, ଏହେଦେ ଶୀତ୍ ମାସେ ତ ବେଶୀ ନାଇଁ ଫାଟେ, ବାକି ଶୀତ୍ ସରଲା ପରେ ଏହେଦେ ଫେବୃଆରୀରୁ ମାର୍ଚ୍ଚ ଏପ୍ରିଲରେ ଏତେ ଦେହି ଗୋଡ଼ ହାତ ପଡ଼ପଡ଼ାସି ଯେ କହେଲେ ନାଇଁ ସରେ। ତ ଇଟା ସେଥିର୍ ଲାଗି ବେଷ୍ଟ ପ୍ରଡ଼କ୍ଟ ଏ। ବାକି ଛୋଟା ପ୍ୟାକ୍ ବଡ଼ା ଧମାକା ଯେନ୍ କହେଲି, ଇଟା ବି ଆଏ, ଇତାର୍ ରେଟ୍ ବି ଟିକେ ଅଧିକା ଥିସି। ବହୁତ କ୍ୱାଲିଟିର ଜିନିଷ୍, ସେଥିର୍ ଲାଗି ରେଟ୍ ବି ଅଧିକା। ତ କାଁ କର୍ମା, ସେଥିରେ ତ କମ୍ପ୍ରୋମାଇଜ୍ କରବାକେ ପଡ଼ବା। ବାକି ଇଟା 229 ଇତାର୍ MRP ଅଛେ 30 ଗ୍ରାମର ପ୍ୟାକ୍ ଲାଗି। ବାକି ଆମାଜନ୍ର ସ୍ପେଶାଲ୍ ଡିସକାଉଣ୍ଟରେ ମତେ ଇଟା ମିଲଲା 199 ରୁପିଜ୍, 23% ମିଲଲା ଆମକୁ ଡିସକାଉଣ୍ଟ। ବାକି ଦୁକାନୁ ଘିନବେ ବୋଲେ ଟଙ୍କାଟେ ବି ଡିସକାଉଣ୍ଟ ନାଇଁ ମିଲେ। ଦି ବେଷ୍ଟ ପ୍ରଡ଼କ୍ଟ। ଯଦି ଫଟା ଚିରାନୁ ବିରକ୍ତ ହେଇଗଲେନ ବୋଲେ ଇଟା ଆନୁନ୍, ସ୍କିନ୍ ପୁରା ସ୍ମୁଥ୍ ହେଇଯିବା। ନେକ୍ସଟ ଆପଣମାନଙ୍କର ସାଙ୍ଗେ ଗୋଟେ ଟୋଟାଲ ସିରିଜଟେ ସେୟାର କରମି ସିମ୍ପଲର। ସିମ୍ପଲର ତିନିଟା ଜିନିଷ୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ପହଲା ହଉଛେ ଫେସ୍ ୱାଶ୍, ନେକ୍ସଟ ହଉଛେ ଆମର୍ ମଏଶ୍ଚରାଇଜର, ଆଉ ତାର୍ ପରେ ହଉଛେ ଟୋନର। କେନ୍ଟା କେନ୍ ହିସାବେ ୟୁଜ୍ କରସନ୍, ଭଲସେ ଜାନିଥିବେ। ପହଲା ଫେସ୍ ୱାଶ୍ ଆମେ ୟୁଜ୍ କରସୁଁ। ଫେସ୍ ୱାଶ୍‌ରେ ମୁହଁ ସଫା କରି ସାରଲା ପରେ ଟୋନର ଟିକେ ଲଗାସୁଁ, ଆଉ ସେଟା ଟିକେ ଡ୍ରାଏ ହେଇ ସାରଲା ପରେ ସେଥିରେ ମଏଶ୍ଚରାଇଜର ଆମେ ଆପ୍ଲାଏ କରସୁଁ। ଏଇଟା ହଉଛେ ପ୍ରପର ସ୍କିନ୍ କେୟାର। ସିମ୍ପଲ ବହୁତ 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 ବଢ଼ିଆ ବ୍ରାଣ୍ଡଟେ। ଇତାର କିଛି ଫ୍ରେଗନେନ୍ସ ନାଇଁ ଥାଏ, ମାନେ ଇତାର କିଛି ଗନ୍ଧ ବାସ କିଛି ନାଇଁ ଥାଏ। ଆଉ ଇଟା ଦି ବେଷ୍ଟ ବ୍ରାଣ୍ଡ। ଆଜକେ 3 ବରଷ ହେଲାନ ମୁଇଁ ତାକେ ୟୁଜ୍ କରୁଛେଁ। ତ ଆପଣମାନେ ବି ଟ୍ରାଏ କରିପାରବେ। ତ ସବୁ ଜିନିଷର ରେଟ୍ ମୁଇଁ ଗୁଟ୍ ଗୁଟ୍ କରି ବତଉଛେଁ, ଆଉ ତାର ୟୁଜେସ୍ ଆର୍ କେତେର ପ୍ୟାକ୍ ଇଟା ବତଉଛେଁ। ତ ପହଲା ଦେଖମା ଏଟା ସିମ୍ପଲର Refreshing Face Wash for smooth and fresh skin। ଇଟା ହଉଛେ 150 mlର। ଇଟା ହଉଛେ 150 mlର ଟ୍ୟୁବ୍। ଆଉ ଇତାର ରେଟ୍ ହଉଛେ ଆକ୍ଚୁଆଲ କେତେ ଅଛେ? 385। ବାକି ଆମାଜନରେ ଇଟା ମତେ 9% ଡିସକାଉଣ୍ଟରେ ମିଲଲା, 349 ରୁପିଜ୍ ଓନ୍ଲି। ଆଉ ଇତାର ବି 10/23ରେ ଏଟା ବନା ହେଇଛେ, ଆଉ 3/26 ତକ୍ ଇତାର ଏକ୍ସପାୟରି ଅଛେ। ବହୁତ ଦିନ ତକ୍ ଆମେ ଏଟାକେ ୟୁଜ୍ କରିପାରମା। ଆଉ ଇ ଜାଗାରେ ଲେଖା ହେଇଛେ 100% ସୋପ୍ ଫ୍ରି ଆଉ ଫର୍ ଅଲ୍ ସ୍କିନ୍ ଟାଇପ୍, ମାନେ ଡ୍ରାଏ ବାଲେ ବି ୟୁଜ୍ କରବେ ଆଉ ଅଏଲି ବାଲେ, ମାନେ ମୋର୍ ଲେଖେ ଲୋକ୍ ବି ୟୁଜ୍ କରିପାରବେ, ଯେନ୍ଟା କି ମୁଇଁ କରୁଛେଁ। ନେକ୍ସଟ ଇତାର ମଏଶ୍ଚରାଇଜର ଅଛେ 225 mlର, ଆଉ ଇତାର ଆକ୍ଚୁଆଲ ପ୍ରାଇସ୍ ଅଛେ 385 ରୁପିଜ୍, ବାକି ଇଟା 34% ଡିସକାଉଣ୍ଟରେ 255 ରୁପିଜ୍ରେ ଆମକୁ ମିଲିଛେ। ତ ଇଟା ବି ମାନେ ଫର୍ ଅଲ୍ ସ୍କିନ୍ ଟାଇପ୍। ଇତାର ସିମ୍ପଲର ସବୁ ପ୍ରଡକ୍ଟ ଅଲ୍ ସ୍କିନ୍ ଟାଇପ୍ ହେ। ଇଟା ୟୁଜ୍ ହେସି ସ୍କିନ୍କେ ହାଇଡ୍ରେଟେଡ୍ ରଖବାର୍ ଲାଗି। ତ ବହୁତ ଭଲ୍ ଜିନିଷଟେ, ଜଲଦି ଲିଙ୍କରେ ଯାଉନ୍ ଆଉ ଇତାକେ ଆଉ ଏନ୍ଜୟ କରୁନ୍ ଏତ୍କି ଭଲ୍ ପ୍ରଡକ୍ଟ। ନେକ୍ସଟ ଟୋନର ବାବଦରେ, ଟୋନରର 200 mlର ଡବା ଏଟା, 200 mlର ଡବା ଏଟା। ଆଉ ଇତାର ଆକ୍ଚୁଆଲ ରେଟ୍ ଅଛେ 460, ବାକି 30% ଡିସକାଉଣ୍ଟରେ ଆମାଜନ୍ ଆମକୁ ଦେଲା ଏଟା 322 ରୁପିଜ୍ ଓନ୍ଲି। ଇତାର ବି ଏକ୍ସପାୟରି ଅଛେ 26ରେ, ଆଉ ଇତାର ମ୍ୟାନୁଫ୍ୟାକ୍ଚରିଂ ଅଛେ 23ରେ। ଆପଣ ଯେବେ ଘିନବେ, ଆପଣଙ୍କୁ ସେ ହିସାବେ ଅଲଗା ଅଲଗା ବି ମିଲିଯିବା। ତ the best product, କେନ୍ତା କରି ୟୁଜ୍ କରବେ, କାଣା ସବୁ ବତେଇ ସାରିଲିନ। ତାର ବାହାରେ ଆଉ ବି ଅଛେ, କମ୍ବୋ ଅଫର୍ ମାନେ ବି ଅଛେ, ଯେନ୍ତା କି ମଏଶ୍ଚରାଇଜର ସାଙ୍ଗେ ଫେସ୍ ୱାଶ୍, ଟୋନର ସାଙ୍ଗେ ଫେସ୍ ୱାଶ୍, ହେନ୍ତା କମ୍ବାଇନ୍ କରି କରି ବି ମଗେଇ ପାରବେ। ତ ୱେଟ୍ କଲେ କାଏଁଥିର୍ ଲାଗି? ଯାଉନ୍ ଜଲଦି ଲିଙ୍କକେ ଆଉ ପରଚେସ୍ କରି ଆନୁନ୍ ଇ ସବୁ ଜିନିଷ୍ ନିଜର୍ ସ୍କିନ୍ କେୟାର ଲାଗି। ଆଉ ମୋର୍ ଭ୍ଲଗ୍କେ କଣ୍ଟିନ୍ୟୁ କରୁନ୍, ଇହାଦେ ବି ମସ୍ତି ମଜାକ୍ କେଶୁର ସାଙ୍ଗେ ବାକି ଅଛେ। ତ ଚଲୁନ୍